ଉପାଚାରୀମାନଙ୍କର ତୁଟି ବାହାରି ମନବାଞ୍ଛା ପୂର୍ଣ୍ଣ। ଫ୍ରେଣ୍ଡ, ଜୁହାର, ମୁଇଁ ଶ୍ରୀୟା ଆପଣମାନକେ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗର ଶ୍ରୀୟାରେ। ତ ମୁଇଁ ଆଜିକା ଇଭିନିଂ ଟାଇମ୍ରୁ ନ ଭିଡ଼ିଓଟା ଷ୍ଟାର୍ଟ କରୁଛେ। ମୋଷ୍ଟଲି ମୁଇଁ କାହିଁ ବାହାରକେ ଗଲେ ନ ଭିଡ଼ିଓ ଷ୍ଟାର୍ଟ କରସି, ବଟ୍ ଆଜି ପୁରା ଘରୁ ନ ଭିଡ଼ିଓ ଷ୍ଟାର୍ଟ କରୁଛେ। ଆଜି ମତେ କାହିଁ ବାହାରକେ ଯିବାର ନିନ। ତ ଚଲନ୍ ଜଲ୍ଦି ଜଲ୍ଦି ଭିଡ଼ିଓକେ ଷ୍ଟାର୍ଟ କର୍ମା। ଯେନ୍ମାନେ ବି ଆମର୍ ଚ୍ୟାନେଲ୍ରେ ଯୋଡ଼ିଛନ୍, ତାଙ୍କେ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ। ତ ଆଜି ହଉଛେ ଦୁତିଆ ଓଷା, ଯେନ୍ଟା କି ଆମର୍ ଆଡ଼େ ପୋଜନ୍ତିଆ କହେସନ୍। ଆଉ ଏଖେନ୍ ଇଟା ଆମର୍ ଘର୍ ବାହାରେ ଯେହେତୁ ସବୁ ଥର ଲେଖେ ଇଥର ବି ପୂଜା ହେସି, ବେଲେ ସବୁ କିଛି ରେଡ଼ି କରା ହେଲାନ। ଆଉ ଠିକ୍ ଟାଇମ୍ରେ ନ ବର୍ଷା ବି ଝିପିର୍ ଝିପିର୍ ଷ୍ଟାର୍ଟ ହେଇଯାଇଥିଲା। ଆଉ ହେଥିର୍ ଲାଗି ସମସ୍ତେ କରିକିନା ଜଣେ ଜଣେ କରିକିନା ଏଖେନ୍ ଆସୁଛନ୍। ଆଉ ତାର୍ପରେ ସଭେ ଆସି ସାରିଲା ବାଦ୍ ପୂଜା ଷ୍ଟାର୍ଟ ହେବା। ଆଉ ଆମର୍ ସୁଭଦ୍ରା ନାନୀକେ ଦେଖୁନ୍, କେତେ ସଜବାଜ ହେଇକିନା ଆସିଥିଲେ ଯେ ଆଜି ପୁରା। ଆଉ ସେ ହିଁ ଘଣ୍ଟ ବଜେଇ ବଜେଇ ସମସ୍ତଙ୍କେ ଡାକୁଛନ୍ ଯେ ଘଣ୍ଟର ସାଉଣ୍ଡ ଶୁଣଲେ ସମସ୍ତେ ଆସବେ। ଆଉ ଇଆଡ଼େ ଇଟା କାକି ରେଡ଼ି ହଉଥିଲେ, ଅଲତା ମାଖୁଥିଲେ ବସିକିନା। ଆଉ ଆମେ ଦୁହି ଜଣ, ମୁଇଁ ଆଉ ମାମା କରିକିନା ଆମେ ବସିଥିଲୁ ଇନେ। ଇଟା ମୋର୍ କାକିର ମା ଆନ୍, ତ ମାମା ବି ଆସିଥିଲେ, ତ ତାଙ୍କେ ମୁଇଁ ହାଏ କହ କହୁଥିଲି। ଆଉ ଇଟା ବାହାରଲେ ସବୁ ସାମାନ ଧରିକିନା ବାହାରକେ। ଆଉ ସମସ୍ତେ ଏଖେନ୍ ପ୍ରାୟ ପ୍ରାୟ ନିଜ ନିଜର ସାମାନ ସବୁ ରଖଲେନ ଆନି ଆନି, ଆଉ କିଛି ଜଣ ବାକି ଅଛନ୍। ସମସ୍ତେ ଆଇଲେ ଫେର୍ ପୂଜା ଷ୍ଟାର୍ଟ କରିଦେବେ। ବାକି ବର୍ଷା ଅଟକିବାର ନାଁ ନି ନେବାର ବିଲକୁଲ। ଆଉ ଇଟା ଏଖେନ୍ ସବୁ ଲେଡ଼ିଜ୍ ମାନେ ଧୀରେ ଧୀରେ କରିକିନା ଘରକେ ଆସଲେନ, ଆଉ ବି ଆସବାର ବାକି ଅଛନ୍। ବାକି ଆମର୍ ଯେନ୍ ମେନ୍ ପୂଜାରୀ, ଆମର୍ ପିଉସା ହିଁ ଏଖେନ୍ ତକ୍ ନୁହେଁ ଆସନ୍। ଏଥର କିନି ବର୍ଷାଟା କିଛି ବି ଏନ୍ତା ତିହାର ବାହାର ଦିନ ଥିବା, ହେଇ ଦିନ ନ ବର୍ଷା ହଉଛେ, ଆଉ ହେଇ ଦିନ ନ ସବୁ କିଛି ଲେଟ୍ ହେସି, ନା ତ କେତେ ବେଲୁ ପୂଜା ଷ୍ଟାର୍ଟ କରି ଦେଇଥିତେନ। ବେଲେ ପୂଜାରୀ ନି ଆଇଲେ ବି ପୂଜା କେନ୍ତା ଷ୍ଟାର୍ଟ କରବେ, ହେଥିଲାଗି ପିଉସାକେ ସମସ୍ତେ ଟାକି। ହଁ। ରକ୍ଷଣାବେକ୍ଷଣଂ ଗତଃ। ଶାନ୍ତି ଭବତୁ। ହଁ? ହଁ, ହଁ। ସ୍ୱସ୍ତି ପ୍ରତିଗୃହ୍ୟତାମ୍। ଓଁ ଦିବ୍ୟଂ ଧୂମମୟଂ ଗୋକୁଳମିଶ୍ରିତମଘ୍ରାଣଂ ସର୍ବଦେବାନାଂ। ପ୍ରସାଦ ଭାଗେ ଦିଅ। କଲସ ମାନକେ ତୁମର ପ୍ରସାଦ ଭାଗେ ଭାଗେ ରଖ। ସମସ୍ତଙ୍କର ତ ଆଜି ଉପାସ ବେଲେ ମମି ଇଆଡ଼େ ରାନ୍ଧୁଛନ୍ ରାତିର ଡିନର। ଆଉ ଆଜି ଆମର୍ ଡିନରରେ ଟିକେ ସ୍ପେଶାଲ ବନୁଛେ ଲେଖେ ଲାଗୁଛେ, ଏତେ ସବୁ ଦେଖିକିନା। କାଣା ବନୁଛେ ଯେ ପଛେକା ଫେର୍ ଲାଷ୍ଟରେ ବତାମି। ଆଉ କାଠି ମାନ ବିରି ନୁହେତି, କେ ନାରୀ ଲଗା ଜନି କାକୁଡ଼ି ମାନ, ତାହା ଥୋଇବ କରିବ ମଣ୍ଡନ। ନାନା ଗନ୍ଧ ପୁଷ୍ପେ ତାଙ୍କୁ ପୂଜିବ, ବହୁତ ପ୍ରକାରେ ସ୍ତୁତି କରିବ। ସୂର୍ଯ୍ୟ ଦେବତାଙ୍କୁ ପ୍ରଣାମ କରି ମନର ବାଞ୍ଛା ମନରେ ସୁମରି। ସୁଚିନ ବସନ ସିନ୍ଦୁର କଜ୍ଜଳ ଆଉ ଚନ୍ଦନ, ଯାହାର ଯେ ଥିବ ଯେମନ୍ତ ଦ୍ରବ୍ୟ, ନୂଆ ବସନ ଯେ ଅତି ଦୁର୍ଲଭ। ହୃଷ୍ଟ ମନେ ସବୁ ଯତନ କରି ଖିରି ପିଠା ଆଦି ସମ୍ଭାର ଭରି ସକଳ ଦ୍ରବ୍ୟ କୋଠି ସଜାଡ଼ି ଆନନ୍ଦ ମନରେ। ଜାଣିବା ଲୋକ କୋଠି ସଜାଡ଼ିବ, ନ ଜାଣିବା ଲୋକ ଦଣ୍ଡ ପାଇବ। ଚାରି କୋଣିଆ କରି ରଖିବ, ମଝି ଦୀପ ଦଣ୍ଡି ପରି କରିବ। ଦ୍ରବ୍ୟ ପ୍ରାୟ ଦୁଇ ହାତେ ପ୍ରମାଣ, ଏଥିରୁ କେବେ ନ କରିବ ମାନ। ପଣି ପୋତିଣ କୁଞ୍ଜ ସଜାଡ଼ିବ, ତୁଳସୀ ବୃକ୍ଷକୁ ମଧ୍ୟେ ରୋପିବ। ଆଉ ଠିକ୍ ପୂଜା ଚାଲୁଥିଲା ବେଲେ ବଡ଼ ମା ବି ଭିଡ଼ିଓ କଲ୍ କରିଥିଲେ, ଆଉ ତାଙ୍କେ ପୁରା ଏକଲା ଏକଲା ଲାଗୁଥିବା, କାଏଁଯେ କି ସବୁ ବର୍ଷ ସେ ବି ଏନ୍ତା ଆମର୍ ପଡ଼ାର ସବୁ ଲେଡ଼ିଜ୍ ମାନଙ୍କର ସାଙ୍ଗେ ମିଶିକିନା ପୂଜା କରସନ୍, ଆଉ ସେ ଇଥର ଏକଲା ହେଇଗଲେ, ଭୁବନେଶ୍ୱରରେ ଅଛନ୍। ବାହାରକେ ଯାଉଛେ, ଥରେ ଭିତରକେ ଆସୁଛେ, ଇଦି ଘାଇ ଘାଇ ବି ପଲେଇ ଆସୁଛେ। ମମି କାଁ କାଣା କରି ପକଉଛନ୍ ଏକଲା ଏକଲା। ଭାଏଲ୍ କରି କୁରା ଲାଗବି କହିକିନା। ଆଉ ଘାଇକେ ଫେର୍ ବାହାରକେ ପଲେଇ ଯାଉଛି କି ମୋର୍ କିଛି ବି ସୁଟିଂ ମିସ୍ ନି ହଉ, ସବୁ ଜିନିଷ ଯେନ୍ତା ଆପଣମାନଙ୍କର ସାଙ୍ଗେ ସେୟାର କରିପାରବି। ତ ଇଦି ହେଦି, ଇଦି ହେଦି ମୋର୍ ଚାଲିଛେନ କଣ୍ଟିନ୍ୟୁ। ଓଷା କଥା ଅଧା କଥା ଶୁଣିକେ ଯାଇ, ସାତ ଜନ୍ମ ସେ ଅପୁତ୍ରିକ ହୋଇ, ତେଣୁ ଅଧେ ଶୁଣି କେବେ ନ ଯିବ। ସକାଳେ ଶୋଇଲେ ସେ କଥା ମନେ ଉଠିବ, ଶୁଣିବ ସନ୍ତୋଷ ସୁଜନେ ହେବ, ଆନନ୍ଦରେ ଜୟ ଜୟ ବୋଲିବ। ମୁଖରେ ଶୁଣି ହୁଳହୁଳି ଦେଇ ଗମନ କରିବ ଆନନ୍ଦ ହୋଇ। ବଳଭଦ୍ର ରୂପ ଦୁତି ବାହନ, ସହଜେ ସକାଳେ ନିରଞ୍ଜନ, ଦୁତି ବାହନ ଗତିର ଗତି, ରହିଛି ପୁରାଣେ ଜାନମ ସ୍ଥିତି। ଚଣ୍ଡୀ ବ୍ରାହ୍ମଣୀ ଚରି ପ୍ରୀତି ଦୋଷେ, ଏ ଘେନି ହୋଇଲି ମୋଗଲ ଅଂଶେ। ଓଷା କରି ହିନ୍ଦୁ ମୁସଲମାନ, ବିରୋଧ ଆଉ ନ କରିବ ମନ। ଦୁଇ ଦଳରେ ଏହି ଭାବ ରହୁ, କାହାର ମନରେ ଆଶଙ୍କା ନ ହଉ। ଯେଉଁ ଉପବାସ କରିବ ଏଥି, ତାଙ୍କୁ ନେଇ ଯମ ଦିଅଇ ଶାସ୍ତି। ଏଣୁ ସେ ଦୁତି ବାହନଙ୍କୁ ଆସ, କଥା ଭଣିଲେ ପୁରୁଷୋତ୍ତମ। ଉପାସାରୀ ମାନଙ୍କର ଦୁତି ବାହନ ଯେ ଯାହା ମନରେ ବାଞ୍ଛିଛି ତାହା ପ୍ରାପ୍ତ କରନ୍ତୁ। ବହୁତ ଆନନ୍ଦେ ସଂସାର ସୁଖୀ ଆନନ୍ଦେ। ଏଖେନ୍ ଏଟା ପୂଜା ସରଲା, ଏଖେନ୍ ଫେର୍ ଆଲତି ହେବା। ଆଉ 9 ବଜେ ପାଖାପାଖି ହେଇଗଲାନ, ଟିକେ ଲେଟ୍ ହେଇଗଲା, ନାଇଁ ତ ସବୁବେଲେ 8, 8:30 ତକ୍ ପୂଜା ସରିଯିସି। ଆଉ ବର୍ଷା ତ କଣ୍ଟିନ୍ୟୁଅସ୍ ଚାଲିଛେନ, ବର୍ଷା ଅଟକିବାର ନାଁ ନି ନେବାର ବିଲକୁଲ। ତ ମୁଇଁ ଯାଉଛେଁ ଫେର୍ ଆଲତି ଦେଖବି ଆଉ ଆପଣମାନକେ ବି ଦେଖଉଛେଁ। दीपम् आवाहयामि। अत्रागच्छ तिष्ठ, दीपं शुद्धि प्रतिगृह्यताम्। ଏ ନାନୀ, ଚାଉଲ ଟିକେ ଟିକେ ଦିଅ। କ୍ରିୟାହୀनं ଭକ୍ତି ସୁରେଶ୍ୱରं ଯତ୍ପୂଜିतं। ଏଇଟା କାହାର ଗ୍ଲାସ ହେ? ରାମ ଭବତୁ ଶୁଭମ୍। ମନୋବାଞ୍ଛିତ ଫଳ ପ୍ରାପ୍ତ କରନ୍ତୁ। ଆସନଂ ଗଦାଦଣ୍ଡଂ ବ୍ୟାଘ୍ରକୀବଲୋ ହରି ତତ୍ପଦଂ ଦର୍ଶିତଂ ତେନ ଶ୍ରୀକରଂ ଯତ୍ପୂଜିତ ମୟା ଦେବଂ ପରିପୂର୍ଣ୍ଣଂ। ତ ପୂଜା ସରିଗଲା, ଆଉ ଇଟା ଆସଲି ମୁଇଁ ଏବେ କିଚେନ୍‌କେ ଡାଇରେକ୍ଟ। ଏଖେନ୍ ମମି ସାଙ୍ଗେ ବସିକିନା ଆମେ ରୁଟି ବନାମୁ। ତ ପୂଜା ସରବାର୍ ତକ ଟାକିଥିଲୁ, ତରକାରୀ ତ ରେଡି କରିଦେଇଛୁ, କାଣା ବନେଇଛୁ ଯେ ହେଟା ବି ଦେଖାବି। ଆଉ ଏଖେନ୍ ମମି ରୁଟି ବେଲବେ ଆଉ ମୁଇଁ ରୁଟି ସେକବି, ଯେନ୍ଟା କି ସବୁଦିନ ହେସି। କହିଥିଲି ନା ଆପଣମାନକେ କାଣା ଗୋଟେ ବନୁଛେ ଆଜି, ତ ଦେଖୁନ୍, ଏଟା ପନିର ନବରତ୍ନ ତରକାରୀ ବନିଛେ, ଆଉ ବହୁତ ଟେଷ୍ଟି ଲାଗୁଛେ ଦେଖବାର୍ କେ ତ। ଆଉ ମତେ ତ ପନିର ବହୁତ ପସନ୍ଦ, ବୋଇଲେ ଆଜି ତ ପୁରା ମଜା ହିଁ ଆସିଯିବା ଖାନା ଖାଇଲା ବେଲେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆଉ ଏଟା ପୂଜନ୍ତିଆ ଦିନ ନେକ୍ସଟ ଦିନର ଭିଡ଼ିଓ ଏ। ମୁଇଁ କାଲି ରାତି ଭିଡ଼ିଓକେ ଏଣ୍ଡ କରି ନି ପାରଲି, କାଏଁଯେ କି ଏଖେନ୍ ବି ବହୁତ କିଛି ଜିନିଷ ଦେଖବାର୍ ବାକି ଅଛେ। ତ ଚାଲୁନ୍, ଏଖେନ୍ ଫିର୍ ଭିଡ଼ିଓଟାକେ ଆମେ କଣ୍ଟିନ୍ୟୁ ରଖମା। ଆଉ ମୁଇଁ ଇଟା ଦୁବ୍ ମାଖବାର୍ ଲାଗି ଆଇଲି ନ। ଇଥର ଆମର୍ ଘରେ ମୁଇଁ ଏକଲା ନ ଛୁଆ ଅଛେଁ, ଆମେ ପାଞ୍ଚି ଭାଇ ବହେନ୍ ଭିତରୁ ଆଉ କେହି ବି ନି ନ। କାକି ବଡ଼ମା ଦୁହି ଜଣ ଉପାସ କରସନ୍, ଦୁହି ଜଣ ମତେ ଦୁବ୍ ଲଖାସନ୍। ବାକି ଇଥର ଯେହେତୁ କାକି ଏକଲା ଅଛନ୍ ବେଲେ ହେଥିର୍ ଲାଗି ମତେ ଏକଲା ଦୁବ୍ ମଖଉଛନ୍। ବାକି ରିୟା, ଦାଦା, ନାନୀ, ରିତ୍ ସମସ୍ତେ ବାହାରେ ବାହାରେ ଅଛନ୍। ରିତ୍ ଆଉ ଦାଦାକେ ହେନେ ବଡ଼ମା ଦୁବ୍ ଲଗାବେ, ଆଉ କାକି ଘରେ ବି ଯିବାର୍ ଅଛେ ବେଲେ ହେନେ ଏକା ସାଙ୍ଗେ ଲଗେଇକିନା ଆଏବେ। ଆଉ ମୁଇଁ ଇଟା ଗୁଟେ ମୋର୍ ନୂଆ କୁର୍ତ୍ତୀଟେ ପିନ୍ଧିଥିଲି, ବାକି ଇଟା ଏତ୍କି ଲୁଜ୍ ହଉଥିଲା ମତେ ଯେ ନିକୋନ୍ ସେ କୁର୍ତ୍ତି ସମ୍ଭଲେଇ ସମ୍ଭଲେଇ ଅଧା ଜୀବନ ହେଇଯାଉଥିଲି। ଆଉ କାକି ଫେର୍ କାଣା ଦେଲେ ଯେ ହେଟା ବି ଆପଣମାନକେ ଦେଖଉଛେ। ଆଉ ଇଦି ଇଟା ବଡ଼ମା ଆସିଥିଲେ ଧରିକିନା ଖାନା ପିନା, ଆଉ ଇଟା କାକି ଦେଇଛନ୍ ମତେ ଗିଫ୍ଟରେ। ଆଉ ଇଟା ଆଜି ଦେଖୁନ୍, ଆମର୍ ମହାପ୍ରଭୁ ଘର୍ କେତେ ସୁନ୍ଦର ଦିଶୁଛେ ଯେ ଆଜ୍ ମୋର୍ ମା ପୁରା ମହାପ୍ରଭୁ ଘରକେ ବଢ଼ିଆ ସେ ସଜେଇଛନ୍ ପୁରା। ମତେ ଦେଖିକିନା ବହୁତ ଖୁସି ଲାଗିଗଲା ବେଲେ ହେଥିର୍ ଲାଗି ମୁଇଁ ଆପଣମାନକର୍ ସାଙ୍ଗେ ବି ସେୟାର କରିଛେ। କେନ୍ତା ଲାଗୁଛେ ଯେ ସିଓର ବତାବେ ହେଲା। ଆଜିର ଭିଡ଼ିଓଟା ଏତ୍କି ହିଁ ଥିଲା। ଏଥର ତ କାକି ଏତେ ହଡ଼ବଡ଼ ତଡ଼ବଡ଼ରେ ଦୁବ୍ ମଖାଲେ ଯେ ଫଟୋ ବି ଉଠେଇ ନି ହେଇ, କାଏଁଯେ କି ସେମାନକେ ସମସ୍ତଙ୍କୁ ଭୁବନେଶ୍ୱର ଯିବାର ଅଛେ। ଆଉ ଘରେ ଯେହେତୁ ମୁଇଁ ଏକଲା ଅଛେଁ ବେଲେ ସେନେ ଫେର୍ ଦାଦା ଆଉ ରିତ୍‌କେ ବି ଲଗାବେ, ହେଥିର୍ ଲାଗି। ତ ରହୁଛେ, ମୁଇଁ ଯାଉଛେ, ମୁଇଁ ବି ପୂଜା କରବି। ମୁଇଁ ଆଜି ପୂଜା ନୁହେଁ କରେନ, ଏବେ ଯାଉଛେ ପୂଜା କରବି, ତାପରେ ଯାଇକିନା ନାସ୍ତା ଖାଇବି। ତ ମୁଇଁ ଫିର୍ ଭେଟ୍ ହେବି ଆପଣମାନଙ୍କର ସାଙ୍ଗେ ଆଉ ଗୋଟେ ନୂଆ ଭିଡ଼ିଓରେ। ଯଦି ଭଲ ଲାଗିଥିବା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ ବହୁତ ସାରା ଭଲ ପାଇବାର ଦେବେ, ଯେନ୍ତା ସବୁ ଭିଡ଼ିଓରେ ଦେସନ୍। Bye bye. ଆଉ ଯେନ୍ ପନିପରିବା ସବୁ ପୂଜା ହେଇଥିସି, ହେ ସବୁର ସକାଲେ ଘାଣ୍ଟ ବନସି, ଆଉ କାକି ସବୁ ଏତ୍କି ସାରା ନାସ୍ତା ବନେଇଥିଲେ।